ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଦେଖୁନ୍, ଇଟା ଆଜି କାଜୁରେ ଗୁଟେ ମିଠା କରୁଛେଁ। କାଜୁ କତ୍ଲି ଏନ୍ତା ଷ୍ଟାଇଲ୍ର ପୁରା କରସନ୍, ମୁଇଁ କିନ୍ତୁ ଟିକେ ସେପାରେଟ୍ କରିଦେଇଛେଁ। ଏଟା କାଜୁ ଗିନେ ଦେଇଛେଁ, ଏଟା ଟିକେ ଗୁଣ୍ଡ କରିକିରି ଆଣି ଆସ୍ଲି, ଆଉ ଏଟା ଢାଳି ଦଉଛେଁ। ଦେଖୁନ୍, ପୁରା ସେମ୍ ସେମ୍ କାଜୁ କତ୍ଲି ବି ଏନ୍ତି କରନ୍, ହେଲେ ମୁଇଁ ବେଲି ନେଇ କରି କାଟି ନେଇ, ମୁଇଁ ହାତରେ ତାକୁ କରିଦେଇଛେଁ। ଦେଖୁନ୍, ଏଟା ରଖିଦେଲି। ତାପରେ ଚିନି ଦେଲି। ଚିନି କମ୍ ଦେଇଛେଁ ମୁଇଁ, କାରଣ ମୁଇଁ ଚିନିଟା କମ୍ ଦିଏ। ଆମର୍ ଘରେ ସୁଗର ପେସେଣ୍ଟ ଅଛନ୍, ଯାହାହେଲେ ଟିକେ ଅଧେ ତ ଖାଏବେ ନା, ଘରେ କରୁଛି ମୁଇଁ। ମେନଲି ଏଟା ଭୋଗ ଲଗେଇବାର୍ ଲାଗି ସବୁ ଏମିତି ମିଠା ଜିନିଷ କରେ ଯେ ଦେଖେଇ ଦିଏଁ ଟିକେ। ଏଟା ଚିନି ଅଧା ଗିନା ଦେବାର୍ କଥା ଗିନେରେ, ହେଲେ ମୁଇଁ ତାର୍ ଚାର୍ ଭାଗର୍ ଭାଗେ ଦେଇଛେଁ। ଦେଖୁନ୍, ଏଟା ଗୁଣ୍ଡ କରିଦେଇଛେଁ, କାଜୁ ବି ଗୁଣ୍ଡ କରିଦେଲି, ତାକୁ ବି ଗୁଣ୍ଡ କରିଦେଲି। ଏଟା ଅମୁଲ ଅଧା ଗିନା ଉପର୍ ଦେଇଛେଁ। ଦେଖୁନ୍, ଆଉ ଇଲାଚି ଏଟା 8-10ଟା ଗୁଣ୍ଡ ପାଖୁ ଖୁଲିକିରି ପକେଇ ଦେଇଛେଁ, ଆଉ ପିଟି ଦେଇଛେଁ ଟିକେ ଟିକେ, ବେଶୀ ପୁରା ଗୁଣ୍ଡ ନାଇଁ କରି, ଟିକେ ଟିକେ ପିଟି ଦେଇଛେଁ। ଆଉ ସବୁକୁ ଏଟା ମିଶେଇ ଦଉଛେଁ। ଆଉ କିଛି ନାଇଁ ଦେଲେ ବି ଭଲ୍ ହେବ, ହେଲେ ମୁଇଁ ସର ଟିକେ ରଖିଥିଲି, ସର ଟିକେ ମିଶେଇଦେବି ଏଟାରେ। ଟିକେ ଗୁରସ୍ ଟିକେ ଚାମଚେ 2 ଚାମଚ ଦେଲେ ବି ହୁଏ, ହେଲେ ମୁଇଁ ସବୁ ସରଟା ଦେଇଦେବି, ହେଲେ ଭଲ୍ ହେବ ବୋଲି। ଗୁରସ୍ ଦେଲେ ବେଶୀ ପାଣି ହେଇଯିବ କାଏଁ ବୋଲିକିରି ଏଟା ସରଟା ଦେଇଛି। ଦେଖୁନ୍, ଆଉ ଛାନି ଦେମା। ଦେଖୁନ୍, କିଛି ବେଶୀ ଟାଇମ୍ ନାଇଁ ଲାଗେ ଏଟା କରବାର୍ ଲାଗି, ଖାଲି ଗୁଣ୍ଡ ଗୁଣ୍ଡା ସବୁ ଗୁଟେଠି କରିକିରି ଗୁଣ୍ଡ କରବାର୍ କଥା ହେତ୍କି। ଦେଖୁନ୍, ଏଟା କରିଦେଲି। ଟିକେ ରଖିଦେଇଥିଲି, ଏଟା କରି ନାଇଁ ପାରିକିରି, ଘରକୁ ଲୋକ ବାକ ଆସି ଯାଇଥିଲେ, କରି ନାଇଁ ପାରିକି ରଖିଦେଲି। ପଛେ ଫେର୍ ଏଟା ଆଉ ଥରେ କରୁଛେଁ। ପୁରା ଟାଣ୍ ହେଇଯାଇଥିଲାନ ବେଲେ ହେଥିର୍ ବେଲି ନାଇଁ ପାରଲି, ବେଲବାର୍ ଲାଗି ସୁବିଧା ନାଇଁ ହେଲା, ଫାଟିଯିବ। ହେଲେ ଯେନ୍ତି ହେଲେ ବି ଏକାଟା ତ ଖାଏବାରଟା ଏକାଟା ଟେଷ୍ଟ, କିନ୍ତୁ ବେଲି ନାଇଁ ହେଲା, ଏନ୍ତି ଟିକେ ଶୁଖି ଯାଇଥିଲାନ, ବେଶୀ ବେଳ୍ ହେଇଗଲା, ତେଲଟା ବି ବାହାରି ପଡ଼ିଥିଲାନ। ହେଲେ ମୁଇଁ ଏନ୍ତିକିରି କରିଦେଇଛି ଦେଖୁନ୍, କିନ୍ତୁ ଟେଷ୍ଟଟା ପୁରା ସବୁ ଠିକ୍ ଥିଲା। ବେଲେ ଗେଷ୍ଟ ଆସିଗଲା ବେଲେ ସୁଟିଂ ତ କରି ନାଇଁ ହୁଏ ନା, ବେଲେ ହେଇଯିବା କାଏଁ ପଛେ ଟିକେ ନାଇଁ ହେବା କାଏଁ ଭାବୁଥିଲି, ଦେଖଲା ବେଲେ ନାଇଁ ହେଲା ବେଲି, ବେଶୀ ଟିକେ ଶୁଖିଗଲା, ତେଲଟା ବାହାରି ପଡ଼ଲା ଦେଖୁନ୍। ହେଲେ ଟେଷ୍ଟଟା ଭଲ୍ ଲାଗୁଛେ ବେଲେ ଯେନ୍ତି ହେଲେ ତ କରିଦେବାର୍ ଅଛି, ଖାଏବାର୍ ଅଛି। ଆଉ ମୁଇଁ ଭୋଗ ଲାଗି ହିଁ ମେନ୍ କରେ ଏଗୁଡ଼ାକ। ହେଲେ ବେଲେ ଆମର୍ ଏଠି ଗାଁରେ ତ ମିଳେ ନାଇଁ ଏନ୍ତି ଭଲ୍ ମିଠା ମୁଠି। ଆଉ ବାହାରିଆ ମିଠା କାଣା ଭୋଗ ଲଗାଇବ? ଘରେ କରିକିରି 8 ଦିନେ 10 ଦିନେ ଥରେ ମୁଇଁ କରେ ଆଉ ଭୋଗ ଲଗାଏ। ଦେଖୁନ୍, ଏଟା ମୋର୍ ହେଇଗଲା, କେନ୍ତା ବଢ଼ିଆ ଦିଶୁଛି ଦେଖୁନ୍। ଟେଷ୍ଟ ବି ବହୁତ ବଢ଼ିଆ ହେଇଛି। ମୁଇଁ ପୂଜା କରି ସାରିଲିନ, ମହାପ୍ରଭୁ ଲାଗି ଟିଫିନ୍ ଡବାରେ ଭର୍ତ୍ତି କରି ରଖିଦେସି। ଦେଖୁନ୍, ଏଟା ଟିଫିନ୍ ଡବାରେ ଭର୍ତ୍ତି କରିଛି, 8-10 ଦିନ ବାହାରେ ରଖିଲେ ବି କିଛି ନାଇଁ।